ମହାମନ୍ତ୍ରୀ, ଆଦେଶ କରନ୍ତୁ ମହାରାଜ। ରାଜ ଅତିଥିମାନେ ତାଙ୍କର ବହୁମୂଲ୍ୟ ସମୟ ପ୍ରଦାନ କରି ଆଜି ଏ ଲଙ୍କା କଟକର ରାଜ ଦରବାରର ଶୋଭା ବର୍ଦ୍ଧନ କରିଥିବାରୁ ତ୍ରିପୁର ବିଜୟୀ ବୀର ଦଶାନନ ଅତ୍ୟନ୍ତ ପ୍ରୀତ ଆଉ ଆନନ୍ଦିତ। ଏଣୁ ରାଜ ଅତିଥିମାନଙ୍କୁ କୃତଜ୍ଞତା ଜ୍ଞାପନ ପୂର୍ବକ ଅଶେଷ ଅଶେଷ ଧନ୍ୟବାଦ ଜଣାଉଛି ରାଜା ଦଶସିଂହ। ଏଣୁ ଏ ବୁଢ଼ାଦେଓ କମିଟିର ସେଇ ରାଜ କନ୍ୟାମାନଙ୍କୁ ଜଣାଇ ଦିଅନ୍ତୁ ଆଦେଶ, ମୋର ନିମନ୍ତ୍ରିତ ଅତିଥିମାନଙ୍କୁ ସମ୍ମାନିତ କରି ଉପଢୌକନ ଦେବେ ରାଜ ଦରବାରେ। ଦଳପତି ବାବୁ, ଦଳପତି ବାବୁ, କାଳ ବିଳମ୍ବ ନ କରି ବୁଢ଼ାଦେଓ ମନ୍ଦିର ପ୍ରତିଷ୍ଠାର ରାଜକନ୍ୟାମାନଙ୍କୁ ଉପଢୌକନ ସହିତ ସମ୍ବର୍ଦ୍ଧନା କରିବେ ରାଜକୀୟ ଅତିଥିମାନଙ୍କୁ। ମଞ୍ଚାସୀନ କର ସେ ରାଜକନ୍ୟାମାନଙ୍କୁ। ଆଉ ଦାମୋଦର ବେହେରାଙ୍କୁ ମଧ୍ୟ ଏଇ ରାଜଦରବାରକୁ ସମ୍ମାନିତ କରି ନେଇ ଆସ। ଦାମୋଦର ବେହେରା। ନଗର ଦାମୋଦର ବେହେରା ବାବୁଙ୍କୁ ରାଜକୀୟ ସସମ୍ମାନେ ରାଜ ଦରବାରେ କର ଉପସ୍ଥିତ। ସ୍ୱାଗତମ୍, ଅତିଥି ସ୍ୱାଗତମ୍, ସ୍ୱାଗତମ୍, ଅତିଥି ସ୍ୱାଗତମ୍, ସ୍ୱାଗତମ୍, ଅତିଥି ସ୍ୱାଗତମ୍। ଅତିଥି ବ୍ରହ୍ମା, ଅତିଥି ବିଷ୍ଣୁ, ଅତିଥି ମହେଶ୍ୱରମ୍। ଅତିଥି ବ୍ରହ୍ମା, ଅତିଥି ବିଷ୍ଣୁ, ଅତିଥି ମହେଶ୍ୱରମ୍। ସ୍ୱାଗତମ୍, ଅତିଥି ସ୍ୱାଗତମ୍, ସ୍ୱାଗତମ୍, ଅତିଥି ସ୍ୱାଗତମ୍, ସ୍ୱାଗତମ୍, ଅତିଥି ସ୍ୱାଗତମ୍। ଅତିଥି ବ୍ରହ୍ମା, ଅତିଥି ବିଷ୍ଣୁ, ଅତିଥି ମହେଶ୍ୱରମ୍। ଅତିଥି ବ୍ରହ୍ମା, ଅତିଥି ବିଷ୍ଣୁ, ଅତିଥି ମହେଶ୍ୱରମ୍। ସ୍ୱାଗତମ୍, ଅତିଥି ସ୍ୱାଗତମ୍, ସ୍ୱାଗତମ୍, ଅତିଥି ସ୍ୱାଗତମ୍, ସ୍ୱାଗତମ୍, ଅତିଥି ସ୍ୱାଗତମ୍। ଅତିଥି ବ୍ରହ୍ମା, ଅତିଥି ବିଷ୍ଣୁ, ଅତିଥି ମହେଶ୍ୱରମ୍। ଅତିଥି ବ୍ରହ୍ମା, ଅତିଥି ବିଷ୍ଣୁ, ଅତିଥି ମହେଶ୍ୱରମ୍। ସ୍ୱାଗତମ୍, ଅତିଥି ସ୍ୱାଗତମ୍, ସ୍ୱାଗତମ୍, ଅତିଥି ସ୍ୱାଗତମ୍, ସ୍ୱାଗତମ୍, ଅତିଥି ସ୍ୱାଗତମ୍। ଅତିଥି ବ୍ରହ୍ମା, ଅତିଥି ବିଷ୍ଣୁ, ଅତିଥି ମହେଶ୍ୱରମ୍। ଅତିଥି ବ୍ରହ୍ମା, ଅତିଥି ବିଷ୍ଣୁ, ଅତିଥି ମହେଶ୍ୱରମ୍। ସ୍ୱାଗତମ୍, ଅତିଥି ସ୍ୱାଗତମ୍, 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 ସ୍ୱାଗତମ୍, ଅତିଥି ସ୍ୱାଗତମ୍। ମହାମନ୍ତ୍ରୀ। ଆଦେଶ କରନ୍ତୁ ଛାମୁ। ସର୍ବପ୍ରଥମେ ସେହି ମହାମାନ୍ୟ ଅତିଥି ଦାମୋଦର ବାବୁଙ୍କୁ ଉପସ୍ଥିତ କରାଇ ରାଜ ଦରବାରେ ଏ ଯାତ୍ରା ବିବରଣୀ ବିଷୟରେ କିଛି ସମ୍ୟକ ଉପସ୍ଥାପନା ରଖିବେ ଏହି ରାଜ ଦରବାରେ। ଆପଣଙ୍କର ଆଦେଶ ଅକ୍ଷରେ ଅକ୍ଷରେ ପାଳନ ହେବ ମହାରାଜ। ଦାମୋଦର ବାବୁ, ମହାରାଜାଙ୍କର ସମ୍ମୁଖେ ଉପସ୍ଥିତ ହୁଅ। ଏ ହେଉଛି ମହାରାଜାଙ୍କର ଆଦେଶ, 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 ଆଦେଶ। ମହାରାଜ ଦଶାନନଙ୍କର ଜୟ ହଉ। ଆମର ଉପସ୍ଥିତ ବ୍ଲକ ଉପାଧ୍ୟକ୍ଷ ତଥା ଧନୀପାଲି ସରପଞ୍ଚ, ଭରଚୁଆ ସରପଞ୍ଚ, ବଟିକା ସମିତି, ବଟିକା ସରପଞ୍ଚ, ସମସ୍ତ ଉପସ୍ଥିତ ରହିକରି ଆମର ଏଇ ଯେନ୍ ଚାଲିଛି ଆମର ଇ ଯେନ୍ କାର୍ଯ୍ୟକ୍ରମ ଠିକ୍ ସୁଚାରୁ ରୂପେ ଚାଲବା ଲାଗି ମୁଇଁ ଅନୁରୋଧ କରୁଛେଁ। ଧନ୍ୟବାଦ। ସସମ୍ମାନେ ଆସନ ଅଳଙ୍କୃତ। ଉପସ୍ଥିତ ଅଛନ୍ତି ଭରସୁଜା ଗ୍ରାମ ପଞ୍ଚାୟତର ସରପଞ୍ଚ ଶ୍ରୀଯୁକ୍ତ ଗଣେଶ ବାବୁ। ମହାରାଜ। ସେ ମଧ୍ୟ ନିଜର ବକ୍ତବ୍ୟ ରଖିବେ ଏଇ ରାଜ ଦରବାରେ। ଆପଣଙ୍କର ଆଦେଶ ଶିରୋଧାର୍ଯ୍ୟ ମଣିମା। ଆସନ୍ତୁ, ଆସନ୍ତୁ ସରପଞ୍ଚ ବାବୁ, ମହାରାଜାଙ୍କର ହୋଇଛି ଆଦେଶ। महाराज रावण की जय हो। ଆଜି ବଡ଼ଦେବ ମନ୍ଦିର ପ୍ରତିଷ୍ଠା ଉପଲକ୍ଷେ ଭଟ୍ଟିକା ଗାଁରେ ଅନୁଷ୍ଠିତ ଏହି ସୁନ୍ଦର କାର୍ଯ୍ୟକ୍ରମରେ ମୁଖ୍ୟ ଅତିଥି ଥିବା ଆମର ବଡ଼ ଦାଦା, ଆଗଲପୁର ବ୍ଲକର ଉପାଧ୍ୟକ୍ଷ ମନମୋହନ ପଟେଲ ଦାଦାକେ ମୁଁ ସ୍ୱାଗତ ଜଣାଉଛେଁ। ଆଜି ଆମେ ଅତିଥି ଭାବେ ପାଇଛୁଁ ଆଗଲପୁରର ପୂର୍ବତନ ବ୍ଲକ ଉପାଧ୍ୟକ୍ଷ ବିଶ୍ୱଜିତ ଦାଦା। ଆମର ସାଙ୍ଗେ ଏଠାନେ ଉପସ୍ଥିତ ଅଛନ୍ ଝନ୍ନିପାଲି ଗାଁର ଗ୍ରାମ ପଞ୍ଚାୟତର ସରପଞ୍ଚ ତଥା ଆପଣଙ୍କର ଗାଁର ଜୁଏଁ ପିଲା ସୁଜିତ ଭାଇ, ତାଙ୍କୁ ମଧ୍ୟ ମୁଁ ସ୍ୱାଗତ ଜଣାଉଛେଁ। ଆମର ସାଙ୍ଗେ ଉପସ୍ଥିତ ଅଛନ୍ ଏ ଗାଁର ସରପଞ୍ଚ, ମୋର ନାନୀ ତଥା ସମିତି ସଭ୍ୟା, ତାଙ୍କୁ ମଧ୍ୟ ଆଜିକାର ସଭାରେ ସ୍ୱାଗତ। ମଞ୍ଚ ସାମ୍ନାରେ ଅଛନ୍ ଭଟ୍ଟିକା ଗାଁର ଜନସାଧାରଣ ତଥା ମା ମାଉସୀ, ସମସ୍ତଙ୍କୁ ମୋର ତରଫରୁ ସ୍ୱାଗତ, ହାର୍ଦ୍ଦିକ ଅଭିନନ୍ଦନ। ଆଜି ଏଠାନେ ଗଣ୍ଡ ସମାଜ ମନ୍ଦିର ପ୍ରତିଷ୍ଠା ଉପଲକ୍ଷେ ଗୁଟେ ସୁନ୍ଦର କାର୍ଯ୍ୟକ୍ରମ ଆୟୋଜନ ହେଇଛେ। ଆର୍ ଏଇ କାର୍ଯ୍ୟକ୍ରମକେ ଦେଖିକରି ବହୁତ ଆନନ୍ଦ ଲାଗୁଛେ। ସେଥିର୍ ଲାଗି ବିଶେଷ ବିଶେଷ ଧନ୍ୟବାଦ ସେ ଆୟୋଜନ କମିଟିକେ, ଧନ୍ୟବାଦ ଗ୍ରାମବାସୀକେ। ଆପଣମାନେ ଗୁଟେ ଛୋଟ ଗାଁ ହେଲେ ବି ଗୁଟେ ବିଶାଲ କାର୍ଯ୍ୟକ୍ରମର ଆୟୋଜନ କରିପାରିଛନ୍। ବନ୍ଧୁଗଣ, ଆମେ ଏଠାନେ ଏକତ୍ରିତ ହେଇଛୁଁ ଆମର ପରମ୍ପରା ବଜାୟ ରଖବାର୍ ଲାଗି, ଆମର ସଂସ୍କୃତିକେ ବଜାୟ ରଖବାର୍ ଲାଗି। ଲୋକ ପରମ୍ପରା, ଲୋକ ଗୀତ, ଲୋକ ନାଚ ସାଙ୍ଗେ ଆଜି ମଚାନ ଦୁଲକୁଛେ। ଯେନ୍ତା ଇ କାର୍ଯ୍ୟକ୍ରମ ଲାଗି ଆମେ ଏକତ୍ରିତ ହେଇଛୁଁ, ନିଜର ଗାଁର ବିକାଶ ଲାଗି, ଆମର ବ୍ଲକର ବିକାଶ ଲାଗି, ଆମର ସମାଜର ବିକାଶ ଲାଗି ଏନ୍ତା ଆମେ ଏକତ୍ରିତ ହେମା। ଇ ଗାଁର ପରିବର୍ତ୍ତନ, ଇ ବ୍ଲକର ପରିବର୍ତ୍ତନ ଆମେ ଗୁଟେ ସୁନ୍ଦର ଭାବେ କରିପାରମା ବୋଲି ମୋର ଆଶା ଅଛେ, ମୋର ବିଶ୍ୱାସ ଅଛେ। ଗଣ୍ଡ ସମାଜର ଭାଇମାନଙ୍କୁ ଧନ୍ୟବାଦ ଦେମି, ତାଙ୍କର ଏକତା ବହୁତ ଉଚ୍ଚ କୋଟିର। ସେମାନେ ବୀର ପୁତ୍ର ଅନ୍, ସବୁବେଲେ ବୀର ପୁତ୍ର ହେଇକି ରହିବେ। ଏ ଅଞ୍ଚଳର ବିକାଶ ଲାଗି ସେମାନେ ସବୁବେଲେ ସାହାଯ୍ୟ କରବେ। ଆଜିକାର ମଞ୍ଚ ଗୁଟେ କାର୍ଯ୍ୟକ୍ରମର ମଞ୍ଚ, ମନୋରଞ୍ଜନର ମଞ୍ଚ। ଇନ ଭାଷଣ ଦେବାର ବେଶୀ ଠିକ ନାଇଁ ଭାବବାର। ସମସ୍ତଙ୍କୁ ଅଶେଷ ଅଶେଷ ଧନ୍ୟବାଦ, ସମସ୍ତଙ୍କୁ ଜୁହାର, ନମସ୍କାର। ଧନ୍ୟବାଦ ମହାମନ୍ତ୍ରୀ। ଆଦେଶ କରନ୍ତୁ ମହାରାଜ। ଉପସ୍ଥିତ ଅଛନ୍ତି ଝନ୍ନିପାଲି ଗ୍ରାମ ପଞ୍ଚାୟତର ସରପଞ୍ଚ ଶ୍ରୀଯୁକ୍ତ ସୁଜିତ ବାବୁ। ତାଙ୍କୁ ମଧ୍ୟ ଦେଉଛି ଆଦେଶ, ସଂକ୍ଷିପ୍ତ ବକ୍ତବ୍ୟ ରଖିବେ ରାଜ ଦରବାରେ। ଆସନ୍ତୁ, ଝନ୍ନିପାଲିର ସରପଞ୍ଚ ସୁଜିତ ବାବୁ, ଆପଣଙ୍କୁ ମହାରାଜଙ୍କ ସମ୍ମୁଖରେ। ମହାରାଜଙ୍କର ଜୟ ହଉ। ବହୁତ ଖୁସିର କଥା ମହାରାଜ, ଆଜି ଭଟ୍ଟିକା ଗାଁରେ ଯେନ୍ ଆମର ଆୟୋଜନ ହଉଛେ, ଯେନ୍ ଯାତ୍ରା, ସେଥିରେ ମତେ ନିମନ୍ତ୍ରଣ କରିଛନ୍, ସେଥିର୍ଲାଗି ମୁଁ ବହୁତ ଖୁସି। ହେଲେ ଆମର ମହାରାଜ, ଆପଣ ଯେନ୍ ଆମକୁ ନିମନ୍ତ୍ରଣ କଲେ ତଥା ଆମର କମିଟି ଭାଇମାନେ ଆଉ ଭଟ୍ଟିକାର ଗ୍ରାମବାସୀ ଯେନ୍ ନିମନ୍ତ୍ରଣ କଲେ, ଖୁସିର କଥା। କିନ୍ତୁ ମହାରାଜ, ମୁଇଁ ଗୁଟେ କଥା କହେବାର୍ ଲାଗି ଚାହୁଁଛେ, ଝନ୍ନିପାଲି ଆଉ ଭଟ୍ଟିକା ଏ ଦୁଇଟା ପଡ଼ୋଶୀ ଗାଁ ହେ, ପଡ଼ୋଶୀ ପଞ୍ଚାୟତ ବି ହେ, ଦୁଇ ପଞ୍ଚାୟତ ଲାଗିକରି ଅଛେ। କିନ୍ତୁ ମହାରାଜ, ବଡ଼ ଦୁଃଖର କଥା, ଆପଣଙ୍କର ସରକାର ଭଟ୍ଟିକା ଝନ୍ନିପାଲି ଭିତରେ ଗୁଟେ ପ୍ରଧାନମନ୍ତ୍ରୀ ସଡ଼କ ଯୋଜନା ଆପଣ ତିଆରି କରିଦେଇଛନ୍, ଆଉ ସେଥିର୍ ଲାଗି ଆପଣଙ୍କୁ ଧନ୍ୟବାଦ। କିନ୍ତୁ ମହାରାଜ, ବର୍ତ୍ତମାନ ଆପଣ ଟିକେ ଭଟ୍ଟିକାରୁ ଝନ୍ନିପାଲି ଯାଉନ୍ କିମ୍ବା ଝନ୍ନିପାଲିନୁ ଭଟ୍ଟିକା ଟିକେ ଆସୁନ୍, ଯେନ୍ ପ୍ରଧାନମନ୍ତ୍ରୀ ସଡ଼କ ଯୋଜନା ହେଇଛେ, ସେ ରାସ୍ତା ଏତେ ଅବସ୍ଥା ଖରାପ ଯେ ମହାଶୟ, ଆମେ ଲୋଇସିଙ୍ଗା ବାଟେ କିନ୍ଦ୍ରି କରି ଆସବାର୍କେ ପଡ଼ଲା ବର୍ତ୍ତମାନ। ତ ମହାରାଜ, ମୁଇଁ ଆପଣଙ୍କୁ ଅନୁରୋଧ କରମି ଆଉ ଆମର ଭଟ୍ଟିକା ଗ୍ରାମବାସୀ ସମସ୍ତଙ୍କୁ ଅନୁରୋଧ କରମି, ଯେ ମହାରାଜ, ଆପଣ ନିର୍ଦ୍ଦେଶ ଦଉନ୍, ଆଉ ବଟିକା ଗାଁର ସମସ୍ତଙ୍କୁ ଅନୁରୋଧ କରମି, ଆପଣ ଦାବି କରୁନ୍ ସ୍ଥାନୀୟ ବିଧାୟକ ଏବଂ ସାଂସଦକେ ଯେ ଇ ରାସ୍ତା ଜଲଦି ମରାମତି ହଉ। ଆଉ ମହାରାଜ, ଆଉ ଗୁଟେ କଥା କହେମି ଯେ ଆମର ଇ ଅଞ୍ଚଳ ବଟିକା, ଝଣ୍ଡିପାଲି, ନୁନିଆପାଲି, ଭରସିଆ, ଆମେ ପାହାଡ଼ ପର୍ବତରେ ସବୁବେଲେ ଆମର ପାଖେ ଲାଗିକରି ଅଛେ। ଇ ଜଙ୍ଗଲରେ ମହାରାଜ, ଆମର ଇନର ବହୁତ ଲୋକ ତାଙ୍କର ରୋଜଗାର କରସନ୍। କିନ୍ତୁ ମହାରାଜ, ଆପଣଙ୍କର ଶାସନରେ ମହାରାଜ, ମୁଇଁ ଦେଖବାର୍ ଲାଗି ପାଉଛେଁ ଯେ ଆପଣଙ୍କର ଯେନ୍ ଫରେଷ୍ଟ ଡିପାର୍ଟମେଣ୍ଟ କିହେ ଆଉ ସେ ଜଙ୍ଗଲର ସୁରକ୍ଷା ନି ନେବାର୍, ଯାର ଫଳରେ ଏ ଜଙ୍ଗଲ ଧ୍ୱଂସ ହେବାର୍ ଲାଗି ଯାଉଛେ। ଆଉ ଇ ଝଣ୍ଡିପାଲି ବଟିକାରେ ଯେନ୍ ଆମର ଛେଲିଆ ଡଙ୍ଗର ଅଛେ, ସେଟା ପୁରା ପଦା ହେଇ ବସଲାନ ମହାରାଜ। ସେଥିପାଇଁ ଦାୟୀ ତମେ। ଯେହେତୁ ତୁମଙ୍କୁ ମୁଁ ନ୍ୟସ୍ତ କରିଛି ପ୍ରତିନିଧି ହିସାବରେ, ସେ ଦାୟିତ୍ୱ ଆଜିଠାରୁ ତୁମ୍ଭେ ନିଭାଇବ। ଠିକ ଅଛି, ଠିକ ଅଛି ମହାରାଜ, ଆପଣଙ୍କ କଥାରେ ମୁଁ ଏକମତ। ସେଥିପାଇଁ ମୁଁ ସରପଞ୍ଚ ହିସାବେ ତଥା ଆମର ବଟିକାର ସରପଞ୍ଚ ମଧ୍ୟ ଆମେ ଲାଗିଛୁ। କିନ୍ତୁ ମୁଇଁ ଜନସାଧାରଣଙ୍କୁ ଅନୁରୋଧ କରମି ଯେ ସେମାନେ କେନ୍ତା କରି ଇ ଜଙ୍ଗଲର ସୁରକ୍ଷା ନେବେ, ସେମାନେ ବି ନିଜେ ଟିକେ ଇଥର ଦାୟିତ୍ୱ ନେବେ। ଆଉ ଗୁଟେ କଥା ମହାରାଜ କହେବାର ଅଛେ ଯେ ମହାରାଜ, ଆପଣ ସରକାର କରିଛନ୍, ଆପଣଙ୍କର ଏମପି, ଏମଏଲଏ, ଜିଲ୍ଲା ପରିଷଦ ସବୁ ଅଛନ୍। ଆଉ ମହାରାଜ, ଆପଣ ଜନସାଧାରଣଙ୍କର ସବୁବେଲେ ଭୋଟ ଦଉଛନ୍ ଯେ ଇ ଅଞ୍ଚଳର ଆମର ବିକାଶ ହେବାର ଲାଗି। କିନ୍ତୁ ମହାରାଜ, ଆପଣଙ୍କର ମୁଖ୍ୟମନ୍ତ୍ରୀ ଠାନୁ ଏମଏଲଏ ପର୍ଯ୍ୟନ୍ତ ସମସ୍ତେ ଖାଲି ଆମକୁ ଶୋଷି ଚାଲିଛନ୍। ଆଉ ମହାରାଜ, ସେଟା ହଉଛେ ଆପଣ ମଦ କାରବାର ବଢ଼େଇ ଚାଲିଛନ୍, ଆର୍ ଆମର ନୁ ଲୋକଙ୍କୁ ଖାଲି ମଦ ପିଏଇ କରି ଇ ସବୁ ଇ ରାଜ୍ୟକେ ପୁରା ଧ୍ୱଂସ କରି ସାରଲେନ ମହାରାଜ। ତ ମହାରାଜ, ମୁଇଁ ଆପଣଙ୍କୁ ଅନୁରୋଧ କରମି, କେନ୍ତା କରି ଆମର ଇ ଓଡ଼ିଶା ରାଜ୍ୟରେ ମଦ ବନ୍ଦ ହଉ, ଆପଣ ନିର୍ଦ୍ଦେଶ ଦଉନ୍ ଆପଣଙ୍କର ମୁଖ୍ୟମନ୍ତ୍ରୀକେ ହଉ କିମ୍ବା ଆପଣଙ୍କର ଏମଏଲଏ ହଉ, ସମସ୍ତଙ୍କୁ ଯେ ଇ ଏରିଆରେ ମଦ ବନ୍ଦ ହଉ ପ୍ରଭୁ। ଆଉ ସେଥିର୍ଲାଗି ମହାରାଜ, ମୁଇଁ ପଦେ କହେମି। ଆମର ଓଡ଼ିଶା ସରକାର, ଆମର ଓଡ଼ିଶା ସରକାର, ତମକୁ ଶହେ ଜୁହାର, ତମକୁ ଶହେ ଜୁହାର, ଆମର ଓଡ଼ିଶା ସରକାର। ଜନମ ହେଲା ଠାନୁ ଗାଁ ନୁ ସହର ତକ୍, ସହର ନୁ ଗାଁ ତକ୍, ସହର ନୁ ଗାଁ ତକ୍ ବିକୁଛନ୍, କରୁଛନ୍ ମଦ କାରବାର, ଆମର ଓଡ଼ିଶା ସରକାର। ତମକୁ ଶହେ ଜୁହାର, ତମକୁ ଶହେ ଜୁହାର, ଆମର ଓଡ଼ିଶା ସରକାର। ଗାଁ ନୁ ସହର ତକ୍, ସହର ନୁ ଗାଁ ତକ୍, ସହର ନୁ ଗାଁ ତକ୍ କରୁଛନ୍ ମଦ କାରବାର, ଆମର ଓଡ଼ିଶା ସରକାର, ଆମର ଓଡ଼ିଶା ସରକାର। ମହାମନ୍ତ୍ରୀ। ଆଦେଶ କରନ୍ତୁ ମହାରାଜ। ଏଇ ଖୁସିରେ ସମ୍ବଲପୁରୀ ନୃତ୍ୟ ଗୀତକର କାର୍ଯ୍ୟକ୍ରମ ଏଇ ରାଜ ଦରବାର। ନିଶ୍ଚୟ ମହାରାଜ। ରାଜନଗର କାଳ ବିଳମ୍ବ ନ କରି ରାଜ ରାଜ ନର୍ତ୍ତକୀକୁ ଉପସ୍ଥିତ କର ରାଜ ଦରବାରରେ। ଏ ହେଉଛି ତ୍ରିଭୁବନ ବିଜୟ ବୀର ଦଶାନନଙ୍କର ଆଦେଶ।